ତ ଫ୍ରେଣ୍ଡସ୍ ମାନେ, ଯେନ୍ତା କି ଆପଣମାନେ ଦେଖିଲେ ଗଲା ଭିଡିଓରେ, ମୋର୍ ଭାଞ୍ଜିର ହଲ୍ଦି ଥିଲା। ସେ ଦିନଟା ଥିଲା ସୋମବାର ଦିନ, ଆଉ ନେକ୍ସଟ ଡେ ମଙ୍ଗଳବାର ଦିନଟା ତାଙ୍କର୍ ପିନ୍ଧାନି ଆଉ ବିହା ଦୁହିଟା। ସକାଲ ବେଲେ ପିନ୍ଧାନି ଥିଲା ଆଉ ରାତି ବେଲେ ତାଙ୍କର୍ ବିହା। ତ 12 ବାଜିଲା କି ପିନ୍ଧାନି କରବାର୍ ଏଇଟା ପଲେଇ ଆଇଲେ। ଦେଖ ନାଚତ୍ ଡେଗତ୍ ବହୁତ ମଜା ଲାଗ୍ସି ବାକି ନା ପିନ୍ଧାନି କରି ଯିବାର୍ ଲାଗି। ବାକି ଭାଞ୍ଜି ଆନ୍ ତ ଆମର୍ ନିକେ ଆସବେ ପିନ୍ଧାନି କରବାର୍ ଲାଗି, ଭଞ୍ଜା ହେଲେ ଆମେ ଯିତୁ। ତ ଏଇଟା ସମସ୍ତେ ୱେଟ୍ କରିଥିଲେ, ଆସଲେ କି ଗୋଡ଼ ଧୁଇମୁ, ଟିକା ଚନ୍ଦନ ଲଗାମୁ, ତାପରେ ଭିତରକେ ଢୁକାମୁ ବୋଲିକିରି। ତ ସମସ୍ତଙ୍କର୍ ଟିକା ଲଗେଇକିରି ସମସ୍ତଙ୍କୁ ଭିତର ଢୁକାଲେ। ଆଉ ଟିଫିନ୍ ତ କରି ସାରିଥିଲେ ନା, ପହେଲା ପଦମପୁର ପହଞ୍ଚିଲେ କି ପହେଲା ଟିଫିନ୍ ଦିଆହେଇଛେ। ତାପରେ ଆସଲେ କି ଭାତ୍ ଦିଆହେଲା ସମସ୍ତଙ୍କୁ, ଆମେମାନେ ବି ଖାଇଦେଲୁ। ଆଉ ଆମର୍ ପଦମପୁର ସାଇଡ୍ ନା, ଆମର୍ ମେହେର ମାନଙ୍କର୍ କଥା କହୁଛେଁ ମୁଇଁ, ଟୁକେଲ୍ ବିହାରେ ନନଭେଜ୍ ନାଇଁ ଦିଅନ୍, ଭେଜ୍ ଦେସନ୍। ପିନ୍ଧାନିକେ ଦେସନ୍, ବାକି ବିହା ଦିନେ ହିଁ ତାଙ୍କର୍ ପିନ୍ଧାନି ହେଇଛେ ନା, ହେଥିର୍ ଲାଗି ଭେଜ୍ ଦିଆହେଲା। ଆଉ ସବୁ ଖାନା ପୁରା ଟେଷ୍ଟି ଥିଲା, ମସ୍ତ ଲାଗୁଥିଲା। ଗୁପଚୁପ୍, ଆଇସ୍କ୍ରିମ୍, ଲିଟି ମୁରହି ସବୁ ଜିନିଷ୍ କରାହେଇଥିଲା। ସମସ୍ତେ ଦେଖୁନ୍ ଖାଉଛନ୍। ଆପଣମାନଙ୍କୁ ଭଲ୍ ଲାଗ୍ବା ଭିଡିଓଟା ବେଲେ ଲାଇକ୍ କରବେ। ବାକି ଆମର୍ ଆଡ଼େ ନନଭେଜ୍ ଦେସନ୍, ବାକି ଆମର୍ ପଦମପୁର ଆଡ଼େ ଖାଲି ଆମର୍ ମେହେର୍ ମାନଙ୍କର୍ଟା ନାଇଁ ଦିଅନ୍ କହ ତ ନନଭେଜ୍ ଟୁକେଲ୍ ବିହାରେ, ବାକି ପିଲାମାନଙ୍କର୍ ବିହାରେ ନା ଦେସନ୍। ତ ଖାନା ପିନା ସବୁ ସରଲା, ସମସ୍ତେ ଖାଇ ପିଇ ସାରଲେ, ତାପରେ ପିନ୍ଧାନି ବି ଷ୍ଟାର୍ଟ କରିଦେଲେ। ଆଉ ସମସ୍ତେ ଭାବୁଥିବ ପିନ୍ଧାନିକେ କେନ୍ତା ସିନ୍ଦୁର ଲଗଉଛନ୍ ବୋଲିକିରି। ତ ଆମର୍ ଭୁଲିଆ ସମାଜରେ ନା ପିନ୍ଧାନି ଦିନ ସିନ୍ଦୁର ଲଗାସନ୍। ମୁଇଁ ଆମର୍ ବାବୁର ବିହାରେ ବି କହିଥିଲି, ଯେନ୍ ପିନ୍ଧାନି କରି ଯାଇଥିଲୁ ନା, ବହୁତ୍ ଟେ କମେଣ୍ଟ ଆସୁଥିଲା କି ସିନ୍ଦୁର କେନ୍ତା ଲଗଉଛ ବୋଲିକିରି। ତ ଚଲି ଆସୁଛେ, ସମସ୍ତେ ଲଗଉଛନ୍ ପିନ୍ଧାନି ଦିନ ସିନ୍ଦୁର ବେଲେ ଲଗାତ ଆସୁଛନ୍ ଆଉ କାଣା। ସମସ୍ତେ ଲଗଉଛନ୍। ଏଇଟା ଦେଖୁନ୍, ସମସ୍ତେ ପିନ୍ଧେଇ ପୁନ୍ଧା ଦେଲେ। ଆଉ ଏ ପାଟ୍‌କେ ପିନ୍ଧେଇଥିଲେ, ବହୁତ ଭଲ୍ ଲାଗୁଛେ ନା ତାର୍ କଲର୍‌ଟା। ଆଉ ଭାଞ୍ଜିକେ ମସ୍ତ ମାନୁଛେ ବି କଲର୍। ତ ଦେଖ, ଏଇଟା ଶଙ୍ଖା ପିନ୍ଧଉଥିଲେ। ଆଉ ଆପଣମାନଙ୍କର କାଷ୍ଟ ତ ବୋଧେ ନାଇଁ କରନ୍ ବାଗିର୍ ଲାଗୁଛେ, ସିନ୍ଦୁର ନାଇଁ ମଖାନ୍ ନା। ଆପଣମାନେ କହେବେ ତ କମେଣ୍ଟ କରିକିରି, ଖାଲି ଆମର୍ ଭୁଲିଆ କାଷ୍ଟ ଏନ୍ତା କରସନ୍ କି ପିନ୍ଧାନି ଦିନ ବି ସିନ୍ଦୁର ଲଗେଇସନ୍। ତ ଏଇଟା ଦେଖ, ପୁରା ରେଡି ହେଇଗଲେ, ତାପରେ ଯିବେ ସେନ୍‌କି ଜୁହାର ପାଏଁ କରବେ। ଯେନ୍ ଜାତି ସମାଜ ବାଲେ ଥିସନ୍, ଯେନ୍ ପିନ୍ଧାନି କରିଥିସନ୍ ହେଟା। ହେଥିର୍ ଭିଡିଓ ମୁଇଁ ନାଇଁ କଲିନ, କାଏଁ ନିନି ବହୁତ୍ ଟେ କାନ୍ଦଲା ଘର୍ ଯଉଁ ବୋଲିକିରି, ଗରମ ଲାଗୁଥିଲା କି ନି, ହେଥିର୍ ଲାଗି। ତ ଥାଉ ନ ବୋଇଲି, ଆଉ ଏତ୍କି ହିଁ ଭିଡିଓ କରିପାରିଲି। ଆଉ ନାଇଁ କରିପାରିଲିନ। ତାପରେ ଘରକେ ଗଲି, ନିନିକେ ଶୁଆଲି ଟିକେ, ତାପରେ ଆମେ ବି ଟିକେ ରେଷ୍ଟ କଲି। ତାପରେ ରାଏତ୍ ହେଲା କି ଇଟା ଦେଖ ପାର୍ଟି, ଆମେ ପହଞ୍ଚି ଗଲୁ। ଆମର୍ ଘର୍ ପାଖେ ଗୁଟେ ଅଛେ ସାଇ ମନ୍ଦିର୍ ବୋଲିକିରି, ହେନ ମସ୍ତ ଜାଗା ଅଛେ, ତ ହେନ ପାର୍ଟିଟା ଥିଲା। ତ ମୁଇଁ ଗଲି, ଦେଇଦେଲି ଆଉ ଫଟୋ ଫୁଟା ଖିଚାଲୁ। ବହୁତ୍ ମଜା ଲାଗ୍ସି କି ନି ବାକି କହ, ଘରର୍ ବିହାଟା ବହୁତ୍ ଭଲ୍ ଲାଗ୍ସି। ବହୁତ୍ ଲୋକ୍ କମେଣ୍ଟରେ କହୁଥିଲେ କି ତୁମର୍ ଭାଞ୍ଜି ଆନ୍ ବେଲେ ପଦମପୁରେ କେନ୍ତା ଅଛନ୍ ବୋଲିକିରି। ତ ଏମାନେ ନା ପଦମପୁରେ ହିଁ ଅଛନ୍, ବହୁତ୍ ବରଷ୍ ହେଇଗଲାନ। ପଦମପୁରେ ହିଁ ଅଛନ୍, ଆମର୍ ଘର୍ ପାଖେ ବି ଅଛନ୍। ତ ହେନ୍ତେ ରାତି ବି ଲିଟି ମୁରହି, ଗୁପଚୁପ୍, ଆଇସ୍କ୍ରିମ୍ ଆଉ ହେନ୍ତା ଭେଜ୍ ଖାନା ବହୁତ୍ ଟେଷ୍ଟି ଲାଗୁଥିଲା, ବାକି ସବୁଟା ବଢ଼ିଆ ଥିଲା। ମୋର୍ ଛୁଆ ତ ଖାଏନି ଭୁଜି ଭାତ୍, ସେ ଖାଲି ଗୁପଚୁପ୍ ଖାଏଲା, 12-13ଟା ଗୁପଚୁପ୍ ଖାଇଦେଲା ଦେଖ ତ। ବାକି ଗୁପଚୁପ୍‌ରେ ଆଲୁ ଦିଆ ନାଇଁ ହୁଏ। ତାପରେ ସମସ୍ତେ ମାମୁଁ ମାଇଁ ଆମେ ଫଟୋ ଘିଚାଲୁ, ଏଟା ସବୁ ମାଇଁ ମାନେ ଦେଖ। ମାମୁଁ ମାଇଁ ମାନେ ବି ମିଶିକରି ସମସ୍ତେ ଫଟୋ ଘିଚାଲୁ। ବହୁତ୍ ମଜା ଲାଗ୍ସି କି ନି କହ ତ? ସବ୍ ଟାଇମ୍‌ରେ ତ କିହେ ତ ଭେଟ୍ ନାଇଁ ପଡ଼ବାର୍, ସଭେ ସମସ୍ତଙ୍କର୍ ଲାଇଫ୍‌ରେ ବିଜି, କିଏ କେନ ଅଛନ୍, କିଏ କେନ ଏନ୍ତା। ବାକି ବିହା ବର୍ ଟାଇମ୍‌ରେ ସମସ୍ତେ ମିଶି ହେସି। ଏଟା ଦେଖ, ମୁଇଁ ଦାଏଲ୍ ନାଇଁ ଆନିଥେଇ, ନାଇଁ ଖାଏଁ ବୋଲିକିରି। ଆଉ ଖାନା ପିନା ସରଲା, ତାପରେ ଆମେ ଏଟା ଯାଉଛୁଁ ଘରକେ। ବିହା ବି ନାଇଁ ଦେଖିପାରିନ, ନିନି ଲାଗି ଶୁଆଲି ନିନିକେ, ରାତି ବିହା ନି ଦେଖିପାରିଲି।